10 ବରଷ ମଣିଷ ମାନେ ମୋର୍ ଏତା ଉଡ଼ଉଛନ୍। ହେଲେ ଆମର୍ ଘର ସମାନ ହେଲା, ବୁଝଲୁ ତ? ତୁଇ କେନ୍ତା ଉଡ଼ାବୁ ରେ? ହଁ, ନି ଉଡ଼ାତି କେଁ? ତୁଇ ତ ସେ ପୁସା ବସ୍ ତ, ଏଖେନ୍ ଆଇବୁ। ମୁଇଁ ଦେଖ 4 ବଜେ ନୁ ଆସିକରି ଉଡ଼ଉଛେଁ। ଆଉ ତୁଇ କେନ୍ତା କରି ମୋର୍ ତଲକେ ନେଇଗଲୁ? ଦେ, ଦେ, ମୋର୍ ଭୁଗଲେଇଟା। ଏ ବୁଆ, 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 ବୁଆ। ଇ ରେ ସହଦଗର କନିଆ। ତୁଇ ଲାଜ୍ ସରମ୍ ନାଇଁ ଲାଗ୍ବାରେ? ଇଟା ପୁରା ତୋର 150 ସୁର୍ ଲାଗବେ ରେ। ପୁରା ଛି, ଛି କରି ନେଇ ଯାଉଛେ, ଛି, ଛି। ଇ ମାଇଝି ଟିକେ ଚଲନି ନ ଗୋ। ହଇ ତ ଉଡ଼ାତି 150 ସୁର୍ ଭାବ ନି ଲାଗେ, ବୁଝଲୁ ତ? ଛି। ତୁଇ କେନ୍ତା ମୋର୍ ଭୁଗଲିକେ ଟଚ୍ କରିଦେଲୁ? ମୁଇଁ ତୋର୍ ଘଇତାକେ ଟଚ୍ କରିଦେଲି, କାଣା ହେଇଗଲା? ତୁଇ ମୋର୍ ଘଇତାକେ କାଣା ଟଚ୍ କରିଛୁ ରେ କନିଆ? ତୁମର 150 ସୁର୍ ଲାଗବା ରେ। 150 ସୁର୍, ଫେର୍ ଶଶୁର ମୁଇଁ ନି ମାନେ। ଇ ମୋର୍ ଘରର୍ ନୁଆ ଜିତାକେ ମୁଇଁ 150 ସୁର୍ ମାନବି। ଛି, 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 ପୁରା ଜିତି ଗଲା ମାଇଝି ରେ। ତ ବଚଲନ ରେ ତୁଇ। ନି ହେମି କେ ରେ, ତୁଇ କେନ୍ତା ହଉଛୁ କହ ତ? ମୁଇଁ ଉଡ଼େଇ ଦିଲାଟା କି ତୁଇ ନେଇ ଯାଉଛୁ ଯେ ଫଲ୍ ପାଉଛୁ ଯେ। ଫଲ୍ ପାଉଛୁ ଯେ କାଣା କହିଲି ପରେ? ଇ ଦୁବାରା ତୁଇ ଦେଖି ବାଲ୍ ଘିଚି ଘିଚି ପିଟି ମାଇଝି, ତୁଇ ଜାନି ମତେ। ହଁ, ଘିଚି ପକାବୁ। ଆରେ ଏ ମାଇଝି ମାନେ।